ନମସ୍କାର ଦର୍ଶକ ବନ୍ଧୁ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସ୍ୱାଗତ କରୁଛେଁ। ଆଜିର ଭିଡିଓନେ ଆମେ ଜାନମା, ଗୁଟେ ନୂଆ ଯୋଜନାକେ ନେଇକରି ଆସିଛେଁ। ଆରୁ ଇ ଯୋଜନାର ଲାଭ କେନ୍ ମାନକୁ ମିଲବା ଯେ ଭିଡିଓକେ ଲାଷ୍ଟ ତକ୍ ଦେଖଲେ ଜାନି ପାରବେ। ଇ ଯୋଜନାର ନାଁ ହେଉଛେ ବସୁନ୍ଧରା। ଇ ଯୋଜନା ତରଫନୁ ସରକାର ଜମି ଆରୁ ଘର୍ ଦେବେ। ଦେଖୁନ୍ ଦର୍ଶକ ବନ୍ଧୁ, ସରକାର ଲକ୍ଷ୍ୟ ରଖିଛନ୍ ଯେ ରାଜ୍ୟତି ଗୁଟେ ବି ବାସହୀନ ଲୋକ୍ ନାଇଁ ରହୁନ୍ ବଲିକରି, ସବୁ ଲୋକର୍ ପାଖେ ଘର୍ ଥାଉ ବଲିକରି ସରକାର ଭାବିକରି ସବୁ ଜିଲ୍ଲାପାଲକେ କହେଲେନ ସର୍ଭେ କରବାର୍ ଲାଗି। ଇ ବର୍ଷ 2025 ଡିସେମ୍ବର 31 ତାରିଖ ତକ୍କେ ସବୁ ବାସହୀନମାନଙ୍କୁ ଚିହ୍ନଟ କରବାର୍ ଲାଗି ସରକାର ଜମି ଆରୁ ଘର୍ ଦେବେ। ଯେନ୍ ବାସହୀନ ଲୋକ୍ ଅଛନ୍ ଯେ ସେମାନଙ୍କର୍ ଲାଗି ଘର୍ ଦେବେ ବଲିକରି ସରକାର କହିଛନ୍। ଇ 2025 ଡିସେମ୍ବର 31 ତାରିଖ ତକ୍କେ ସବୁ ବାସହୀନମାନଙ୍କୁ ଚିହ୍ନଟ କରି କରି ସରକାର ଜମି ଆରୁ ଘର୍ ଦେବେ। ବାସହୀନ କେନ୍ତା ଲୋକକେ କୁହାଯିବା? ଦେଖୁନ୍, ଯାହାର କି 4 ଡିସମିଲରୁ ବି କମ୍ ଜମି ଥିବା, ହେନ୍ତା 4 ଡିସମିଲରୁ କମ୍ ଜମି ଥିବା ଲୋକକେ ସରକାର ଜମି ଆରୁ ଘର୍ ଦେବେ। ଇ ଜମି ଆର୍ ଘର୍ ଦେବାର୍ ବାବଦେ ସର୍ଭେ ଆରମ୍ଭ କରବାର୍ ଲାଗି ରାଜସ୍ୱ ବିଭାଗ ମୁଖ୍ୟ ସଚିବ ସବୁ ଜିଲ୍ଲାପାଲକେ ଚିଠି ଲେଖିଛନ୍। ସରକାର ସଠିକ୍ ହିତାଧିକାରୀକେ ବାଛିକରି ତାଙ୍କର୍ ଲାଗି ସବୁ ସୁବିଧା କଲେ ବହୁତ ଖୁସି ଲାଗ୍ବା। ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କମେଣ୍ଟରେ ଜଣାବେ। ଆରୁ ଇ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, କମେଣ୍ଟ କରବେ, ଜଣାବେ। ଆରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସବସ୍କ୍ରାଇବ୍ କରବେ। ଏନ୍ତା ଖବର ଆପଣମାନଙ୍କର ପାଖେ ଜଲ୍ଦି କରି ପହଞ୍ଚି ଯିବା।